ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆଜି ଶୁଭ ସକାଳ, ମଙ୍ଗଳବାର। ଆଉ ଆଜି ଇଚ୍ଛା ହଉଛି କି ଟିକେ ବାସି ପଖାଳ ତିଆରି କରିବା। ଆର୍ ଯେନ୍ତା କି ଆମର୍ ଓଡ଼ିଶାର ଫେଭରାଇଟ୍ ବାସି ପଖାଲ, ତ ବାସି ପଖାଲ ଯାଉଁ ବନାମା। ଆର୍ ବାସି ପଖାଲ ଲାଗି ଆମେ କାଣା କାଣା ସାମାନ ନେଇଛୁଁ, ଚାଲୁନ୍ ଟିକେ ଦେଖମା। ଆଉ ଫଟାଫଟ ଯାଉଁ କିଚେନ୍ ଘରକେ ଯିମା, ଆଉ କାଣା କାଣା ସାମାନ ସେନେ ରେଡି ହେଇକି ଅଛେ ସବୁ ଦେଖମା, ଆଉ ଦହି ଛୁଙ୍କ ମାରିକି ବାସି ପଖାଲ ତିଆରି କର୍ମା। ତ ଚାଲୁନ୍ ଫଟାଫଟ, ଆଉ ଡେରି ନାଇଁ କରିକିରି ବ୍ୟାକ୍ କ୍ୟାମେରାରେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଷ୍ଟାର୍ଟ କର୍ମା। ତ ଫାଇନାଲି ଦେଖୁନ୍, ଆମର୍ ଚନ୍ଦନ ଇଟା ସ୍କୁଲ ଯିବା ଲାଗି ବାହାରି ପଲାନ। ଭାତ ଖାଇଲୁ ନା ବାବୁ? ତ ଏଟା ହେଲା ଆମର୍ କିଚେନ୍ ଘର ଦେଖୁନ୍। ଆଉ ଏବେ ଚନ୍ଦନ ଲାଗି ଇଟା ତାକର୍ ମା ଭାତ ବଢ଼ଉଛନ୍। ଆଉ ଚାଲୁନ୍ ଫଟାଫଟ ଦେଖୁନ୍, ଆମେ କାଣା କାଣା ସବୁ ପ୍ରସ୍ତୁତ କରିକି ରଖିଛୁଁ। ତ ଫାର୍ଷ୍ଟରେ ଆମେ ବାସି ପଖାଲ ରଖିଛୁଁ, ଆଉ ଥାଲିରେ ଦେଖୁନ୍ ଗୁଟେ ପିଆଜ କାଟିଛୁଁ, ଆଉ ମିର୍ଚା ରଖିଛୁଁ, ଜିରା ରଖିଛୁଁ, ଆଉ ମେର୍ସିଙ୍ଗା ପତ୍ର, କଞ୍ଚା ଲଙ୍କା, ତାପରେ କାକୁଡ଼ି କାଟିଛୁଁ, ଆଉ ଇଏ ରହେଲା ଦହି। ତ ଏ ଦେଖୁନ୍, ଆମର୍ ଇଏ ହେଲା କଣ୍ଟେନର୍ ଅନକା, ଆଉ ଏନେ ଆମେ ଦହି ପଡ଼ିଯିମା ଏବେ। ତ ଚାଲୁନ୍, ଆଉ ଡେରି ନାଇଁ କରିକିରି ଫଟାଫଟ ଗ୍ୟାସ୍କେ ଅନ୍ କର୍ମା। ତ ଚାଲୁନ୍ ଫ୍ରେଣ୍ଡ, ଗ୍ୟାସ୍ ଅନ୍ କରିଦେମା। ତ ଗ୍ୟାସ୍ ଆମର୍ ଜଲଲା। ତ ଏବେ ଆମେ ତେଲ ଟିକେ ଦେଇଦେମା। ତ ଗ୍ୟାସ୍ର ଫ୍ଲେମ୍କେ ସ୍ଲୋ ରଖମା। ତାପରେ ଏବେ ଆମେ ପକାମା, ଜିରା ପକାମା। ତାରପରେ ଏବେ ଆମେ ପକାମା ମେର୍ସିଙ୍ଗା ପତ୍ର। ତ ଏବେ ଆମେ ଲଙ୍କା ଛୁଙ୍କ କରିବା। ଏବେ କଞ୍ଚା ଲଙ୍କା ପକାବା। ଏବେ ଆମେ ଭାତରେ ପକେଇଦେବା। ଦେଖୁନ୍, ବାସି ପଖାଲ। ଏଟା ରହେଲା ଦହି, ଦହିକେ ଆମେ ଏନେ ମିଳାମା। ଦହି। ତ ଫ୍ରେଣ୍ଡସ୍, ଫାଇନାଲି ରେଡି ହେଇଗଲା ଆମର୍ ବାସି ପଖାଲ। ତ ଯାଉଁ ଫଟାଫଟ ଏବେ ଆମେ ଖାଏମା। ତ ଟେଷ୍ଟି କେନ୍ତା ଲାଗଲା ଯେ ମୁଇଁ ଖାଇକିରି ଆପଣମାନଙ୍କୁ କହୁଛେଁ, ତାର ଟେଷ୍ଟ କେନ୍ତା ଲାଗୁଛେ। ତ ଚାଲୁନ୍ ଦେଖମା କେନ୍ତା ହେଇଛେ, ଫ୍ଲେଭର ବି ବହୁତ ବଢ଼ିଆ ବାହାରୁଛେ। ତ ବହୁତ ବଢ଼ିଆ ହେଇଛେ, ଆଉ ଟେଷ୍ଟି ବି ବହୁତ ବଢ଼ିଆ ଅଛେ, ଆଉ ଫ୍ଲେଭର। ତ ଆମର୍ ଚ୍ୟାନେଲ୍ରେ ଯେନ୍ ଭାଇମାନେ ନୂଆ ଆସିଛନ୍, ତ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରୁନ୍। ଆକ୍ଚୁଆଲି ଫ୍ରେଣ୍ଡସ୍, 1K ହେବାର୍ ଲାଗି ଆହୁରି ବହୁତ କମ୍ ବାଟ ଅଛେ। ତ ଆପଣମାନେ ସପୋର୍ଟ କରୁନ୍ ଆଉ 1K subscriber complete କରିଦଉନ୍। ତ ଆମର୍ ଚ୍ୟାନେଲ୍ରେ ଏନ୍ତା ରିଲେଟେଡ଼୍ ବହୁତ ଭିଡ଼ିଓ ଆସ୍ବା, ବ୍ଲଗିଂ ଭିଡ଼ିଓ ଆସ୍ବା, ତ ଡେଲି ଡେଲି।